ଏ ଦୁନିଆରେ ସମସ୍ତେ ନିଜର ଲାଗନ୍ତି, କିନ୍ତୁ କେବଳ କଥାରେ। ହେ ଗୋବିନ୍ଦ, ହେ ଗୋବିନ୍ଦ, ଆଖିରୁ ନେଇଛ ମୋ ନିଦ, ହେ ଗୋବିନ୍ଦ, ଆଖିରୁ ନେଇଛ ମୋ ନିଦ। ହେ ଗୋବିନ୍ଦ, ହେ ଗୋବିନ୍ଦ, ଆଖିରୁ ନେଇଛ ମୋ ନିଦ, ହେ ଗୋବିନ୍ଦ, ଆଖିରୁ ନେଇଛ ମୋ ନିଦ। ଆହେ ପତିତ ପାବନ ତମ ଦାନ ଏ ଜୀବନ। ହ୍ୟାଲୋ ଫ୍ରେଣ୍ଡ, ଚାଲୁନ୍ ତଲକେ ଯିମା। ଏଟା ମୁଇଁ ତଲକେ ଉତରି ଆଇଲିନ ପୂଜା କରବାର୍ ଲାଗି। ଆଉ ଏଟା ଯେନ୍ ଭିଡ଼ିଓ ଆପଣ ଦେଖୁଛନ୍, ଏଟା ବୁଧବାର ଦିନର ଭିଡ଼ିଓ ଏ। ଆଉ ଏଟା ମୁଇଁ ପୂଜା ପୂଜି ସାରବି ଆଉ ବାହାରେ ବସିକି ଜପ କରବି। ଇଏ ଆସଲେ ଫେର୍ ପୂଜା କରବେ, ହେଥିର୍ ଲାଗି ମୋର୍ ପୂଜା କରବି ଆଉ ତାପରେ ଯିବି, ମୁଇଁ ବାହାରେ ବସବି। ଦେଖୁନ୍, ବହୁତ କମ୍ ମୁଇଁ ଆପଣମାନଙ୍କୁ ଦେଖାସି ମହାପ୍ରଭୁକେ, କାଏଁ ଭଲ୍ ନାଇଁ ଲାଗେ। ବହୁତ ଲୋକ୍, କେତେ ଲୋକ୍ କେତେ କଥା କହେବେ, କିଏ କାଣା କହେବା, ହେଥିର୍ ଲାଗି ଭଲ୍ ନାଇଁ ଲାଗେ। ଆଉ ଅଲଗା ଅଲଗା ସବୁଆଡ଼ୁ ଯିଏ ଯାହାକେ ଯେନ୍ଟା ଲାଗ୍ଲା, ଭଲ୍ କଥା ବି ଅଧା ଲୋକ୍ କହେସନ୍, ଅଧା ଲୋକ୍ ଖରାପ୍ କଥା ବି କହେସନ୍, ହେଥିର୍ ଲାଗି ଖାସ୍ ଭଲ୍ ନାଇଁ ଲାଗେ। ଚାଲୁନ୍ ଜଲ୍ଦି ଜଲ୍ଦି ପୂଜା ସାରିକିନା ଫେର୍ ଉପର୍ ଯିବାର୍ ଅଛେ। ଉପର୍ ଯିବାର୍ ଥିଲା ଯେନ୍ ଉପରେ ମୁଇଁ ତ ଜପ ନିହା ସାରେ ନା, ବାହାରକେ ଆସଲି, ବାହାରେ ବସିକିରି ଫେର୍ ଟିକେ ମୋର୍ ଯାହା ବହି ବୁହା ଯାହା ପଢ଼୍ସି, ଆଉ ତାରପରେ ଉପର୍ ଯିମା। Friends, good morning. ବଡ଼ମାନଙ୍କୁ ମୋର୍ ନମସ୍କାର, ସାନମାନଙ୍କୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଯେନ୍ତା କି ଜାଣିଛନ୍, ଆଜି ବୁଧବାର ହେଇଗଲାନ, କାଲି ବଡ଼ ଏକାଦଶୀ ଥିଲା, ବାହାଡ଼ା ସରିଗଲା, ଆଜି ଫେର୍ ପଳେଇ ଆଇଲାନ ଆର ଦିନ ବୁଧବାର। ଆଉ ମୁଇଁ ତ ବୁଧବାର ଦିନ ଆଏସି, ସବୁଦିନ ଆଏସି ତଲକେ, ବୁଧବାର ବୋଲି ନାଇଁ, ସବୁଦିନ ପୂଜା କରି ଆଏସି। ଏଟା ତଲକେ ପୂଜା କରି ଆଇସି ବୋଲେ ମୁଇଁ ତଳୁ ଏକା ଷ୍ଟାର୍ଟ କରସି ବେଲି। ସବୁଦିନ ଉପରୁ ଆପଣଙ୍କୁ ବ୍ଲଗ ଦେଖଉଛେଁ, ହେଥିଲାଗି ଆଜି ତଳୁ ବ୍ଲଗ ଦେଖଉଛେଁ। ଏଟା ଶେଖର ଛୋଟୁ ମନ୍ଦିର ଯାଇଥିଲେ, ଶେଖର ଫୁଲ୍ କିଣିକିରି ଆନିଛେ, ଏଟା ଦେଖଉଛେ ଆପଣମାନଙ୍କୁ। ଏବେ ଫୁଲ୍ ଆନିଛେ ବୋଲି। ଆମ ସୁନ୍ଦରଗଡ଼ ଏନ୍ତା ଫ୍ରେଶ୍ ଫୁଲ୍ ମିଲସି। ମୁଇଁ କହିଲି ସୁନ୍ଦରଗଡ଼ କାଣା, ସବୁଆଡ଼େ ଫ୍ରେଶ୍ ଫୁଲ୍ ମିଲସି ବୋଲି କହେଲି, ଏଟା ତାକେ ଲାଗୁଥିଲି। ଆଉ ଏଟା ମୁଇଁ ଟିକେ ଜପ କରବାର ଅଛେ, ବସିଛେଁ, ଜପ ସାରିଲେ ଉପର ଯିବି। ଉପର ଗଲେ ଆଜି କାଣା କାଣା ରନ୍ଧା ହେବା, ଆଉ ସ୍ୱାତୀକେ କହିବି ସୁଟିଂ କରବା। ଏଇଟା ସ୍ୱାତୀ ହିଁ ସୁଟିଂ କରୁଛେ। ଆଉ ମୁଇଁ ଇଏ ଷ୍ଟାଣ୍ଡ ନାଇଁ ଆନି, ଆଉ ଅଛେ ତ ସୁଟିଂ ଟିକେ କର ବୋଲିଲେ କ୍ୟାମେରାମ୍ୟାନ ବନିଛେ, ନହେଲେ ମୋର୍ ରିତ୍ ବେଟା ବି ଧରି ଦେସି କେତେଲେ କେନ୍ତା, କ୍ୟାମେରାମ୍ୟାନ ଧରି ଦେଲେ ବେଟା ବୋଇଲେ ହଁ ବୋଲସି। ଆଉ ଉପରେ ଷ୍ଟାଣ୍ଡଟା ନାଇଁ ଆନି ତ ଉପରେ ଆଜି ବଢ଼ିଆ ରେସିପିଟା ଦେଖାମି କମ୍ ଅଏଲରେ, ନା ସ୍ୱାତୀ? ଦେଖାମୁ ଆଜି, ଯଦି ଅଣା ହେଲାନ, ଇ ଆଜି ସକାଳୁ ଜଲ୍ଦି ଉଠିଛନ୍, ଯାଇକିରି ଆଣି ପକାଲେନ। ଫିସ୍ ଉପରେ ଦେଖା ହେବା, ମାଛ ଉପରେ। ଆଉ ଆଜି ଯେନ୍ତା କି ବକରିଦ୍, ସମସ୍ତଙ୍କୁ ଯେନ୍ ମାନେ ମୋର୍ ଯଦି ଦେଖୁଛନ୍, ସେମାନଙ୍କୁ ବହୁତ ବହୁତ ମୁବାରକ। କାଣା କହେସନ୍ ଯେ ମୁଇଁ ତ ନାଇଁ ଜାନି, କହିଦଉଛେ ଆପଣମାନଙ୍କୁ। ଆଉ ଯେନ୍ ମାନେ ଦେଖୁଥିବେ ସେମାନଙ୍କୁ, ଆଉ ସମସ୍ତଙ୍କର ତିହାର ସମସ୍ତେ ମନାବାର କଥା। କାହାରି ତିହାର ଛୋଟ ନାଇଁ କି ବଡ଼ ନାଇଁ, ସମସ୍ତଙ୍କର ତିହାର ତାଙ୍କର ଲାଗି ତାଙ୍କର ତିହାର, ଆମର ଲାଗି ଆମର, ଯାହାରି ଯେନ୍ତା ତିହାର ସମସ୍ତେ ସବୁଟା ପାଳନ କରବାର କଥା। ଆଉ ସବକର୍ ଥିରେ ସମସ୍ତେ ସାମିଲ ବି ହେବାର କଥା। ଠିକ୍ ଅଛେ, ମୁଇଁ ପୂଜା ସାରିକିନା ଉପରେ ଯାଉଛେଁ, ଫେର୍ ଆପଣଙ୍କ ସାଙ୍ଗେ କଥା ହଉଛେଁ। ଚାଲୁନ୍ ଏବେ ରନ୍ଧା ଘରକେ ଯିମା। ଦେଖୁନ୍ ମାଛକେ, ସବୁ ମାଛକେ ଏନ୍ତା ପୁରା ନାଇଁ କରାହେବାର୍, ଅଧା ମାଛକେ ଆଉ ଅଧାକେ ଫେର୍ ତରକାରୀ କରାହେବା। ପହେଲା ଦହି ଦେଇଦେମା ମାଛରେ, ଆଉ କେତେ ପିସ୍ ମାଛକେ କରାହଉଛେ, ଆଉ ଏଥିରେ ରେସୁଣ ଆଉ ଅଦା ପେଷ୍ଟକେ ଦେମା। ପିଆଜ ପେଷ୍ଟ ନାଇଁ ଦେବେ ସେଥିରେ, ରେସୁଣ ଅଦା ପେଷ୍ଟ ଦେବେ। ଆଉ ଯେନ୍ତା କି ଲଙ୍କା ଗୁଣ୍ଡ, ହଲ୍ଦି ଗୁଣ୍ଡ, ଯାହା ଗୁଲାବାର୍ କଥା ସେଥି ସବୁକେ ଗୁଲେଇ ଦେମା। ଆମର୍ ଇଟା ମସଲା ଗୁଣ୍ଡ, ଜିରା ଗୁଣ୍ଡ, ଧନିଆ ଗୁଣ୍ଡ, ଆଉ ସବୁକେ ଦେଇଦେମା ସେଥିରେ। ଧନିଆ ଗୁଣ୍ଡ ବି ଦେବେ ସେଥିରେ। ସବୁକେ ଗୁଲେଇ ଗୁଲା କିନା ରଖିଦେମା। ଦେଖୁନ୍, ମୁଇଁ ଧନିଆ, ଜିରା ସବୁ ଦେଇଛେଁ, ମସଲା ଗୁଣ୍ଡ ବି ଟିକେ ଦେଇଛେଁ। ଆଉ ତାର୍ପରେ ଏଟା ମୁଇଁ ଲୁଣ ଦେଇଦେଲି। ଲୁଣ ଦେଲା ପରେ ଯେନ୍ତା ଲାଗ୍ବା ହେନ୍ତା ଲୁଣ ଦେବେ। ଲୁଣ ଦେଇକିନା ତାପରେ କସ୍ତୁରୀ ମେଥି ଟିକେ ପକାବେ, ଭଲ୍ ବାସ୍ନା ଦେସି। ଆଉ ଯଦି ଆପଣଙ୍କ ପାଖେ ଧନିଆ ପତ୍ର ଅଛେ, ଧନିଆ ପତ୍ର ବି ପକେଇ ପାରବେ ଆଗରୁ। ହଁ, ଧନିଆ ପତ୍ର ବି ପକେଇ ପାରବେ। ମୋର୍ ପାଖେ କସ୍ତୁରୀ ମେଥି ଥିଲା, ମୁଇଁ ପକେଇ ଦେଇଛେଁ। ତାର୍ପରେ ସେଥିରେ ଆଉ କିଛି ବେଶୀ କିଛି ଦେଇ ନାଇଁ ଲାଗେନ। ହଲ୍ଦି ଗୁଣ୍ଡ ଭୁଲି ଯାଇଥିଲି, ହଲ୍ଦି ଗୁଣ୍ଡ ଦେଇଦେଲି। ତାକେ ଭଲ୍ସେ ମିଶେଇଦେମା, ହାତ ଥି ମିଶାବେ, କାଏଁଯେ କି ସବୁଆଡ଼େ ବଢ଼ିଆ ସେ ଲାଗି ପାରବା। ଆଉ ଚାମଚ ଥି ମିଶାଲେ ଭଲ୍ସେ ଲାଗି ନାଇଁ ପାରେ। ଆଉ ବଢ଼ିଆ ପିସ୍ ଥିଲା ଦେଖୁନ୍, ଏଟା ଭଲ୍ସେ ମିଶେଇ ଦେବେ ଏନ୍ତା କରି। ଏନ୍ତା ସବୁଟା ଭଲ୍ସେ ମିଶେଇକିନା, ଗୁଲେଇକିନା ପୁରା ଭଲ୍ସେ ଘଡ଼େ ବେଲ୍ ରଖି ଲାଗ୍ବା। ଏନ୍ତା କରି ଭଲ୍ସେ ମିଶେଇକିନା ଏଟାକେ ଏୟାର ଟାଇଟ୍ ଡବା ଗୁଟେ ଥି ଭରିକିନା କି ଭଲ୍ସେ ଡବା ଗୁଟେ କି କେନ୍ସି ଜାଗାରେ ରଖିକିନା ଫ୍ରିଜରେ ଆମକୁ ଅଧା ଘଣ୍ଟା ଲାଗି ରଖବାର୍ ଲାଗି ପଡ଼ବା। ଅଧା ଘଣ୍ଟା ଫ୍ରିଜ୍ ଥି ଭରିକି ରଖିଦେବେ। ଆଉ ତାର୍ ପରେ ତାକେ କାଢ଼ିକିନା କେନ୍ତା କାଣା କରାହଉଛେ, ହେଟା ବି ଆଗକେ ମୁଇଁ ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଏଦେ ଗୁଲା ସରଲାନ। ଆଉ ତାର୍ ପରେ ଏଟା ବାହାର କରି ଦିଆହେଲା, ମୁଇଁ ଆଉ ଫ୍ରିଜର ରଖବା ସୁଟିଂ ନାଇଁ କରିନ। ଆଉ ଏନ୍ତା ଫଏଲ୍ ପେପର୍ ଦେଇଦେବେ ଓଭେନ୍ ଥି। ଆଉ ଯଦି ଓଭେନ୍ ନାଇଁ ନ ବୋଲେ ଆପଣମାନେ ତାୱା ଥି ବି ଏଟାକେ କରିପାରବେ, କମ୍ ନିଆଁରେ ତାୱା ଥି ବି କରିପାରବେ। ଆଉ ତାପରେ ମାଛମାନଙ୍କୁ ସେଥି ସୁଆଁଦି ଦେମା। ଟିକେ ତେଲ୍ ଟିକେ ସୁଆଁଦି ଦେବେ ହେଥିରେ, ନାଇଁ ଦେଲେ ବି ଚଲବା, ଲେକିନ୍ ତେଲ୍ ଟିକେ ଦେଇଦେଲେ, ବଟର୍ ହଉ କି ତେଲ ହଉ, ଯେନ୍ଟା ହେଲେ ଟିକେ ସୁଆଁଦିକିନା ସେଥିରେ ଦେଇଦେବେ। ତାରପରେ ଏଟା ଏନ୍ତା ମାଛମାନଙ୍କୁ ଦେଇଦେମା ଆଉ ସିଲଭର ଫଏଲ୍ ତାର ଉପରେ ପୁରା ବନ୍ଦ କରିଦେମା। ପାଣି ବାହାରସି ନା, ଯାହା ହେଲେ ବି ପାଣି ପହେଲା ବାହାରବା, ତାପରେ ଡ୍ରାଏ ହେବା, ସେଥି ଏକା ସିଝିଯିବା। ଦେଖୁନ୍, ବିନା ଅଏଲ୍ରେ ହିଁ ହେଇଛେ। ଅଏଲ୍ ଏଥିରେ ଗୁଲାଲା ବେଲକେ ଆପଣମାନେ ଚାମଚେ ଅଏଲ୍ ଗୁଲେଇ ଦେବେ। ମୁଇଁ ଭୁଲିଗଲି ଦେଖାବାର୍ ଲାଗି। ଆଉ ଚାମଚେ ଅଏଲ୍ ଗୁଲେଇ ଦେବେ। ସୁରଷୋ ତେଲ୍ ଗୁଲାବେ, ଅଲଗା ତେଲ୍ ନାଇଁ ଗୁଲାବେ, ସୁରଷୋ ତେଲ୍ ହିଁ ଗୁଲାବେ। ଯେତେଟା ପିସ୍ ଆପଣଙ୍କଟା ଧରୁଛେ, ହେତ୍କିଟା ପିସ୍ ସେଥିରେ ଲଦି ଦେବେ ଆଉ ଫଏଲ୍କେ ଢାପି ଦେବେ। ଫଏଲ୍କେ ଢାପି ଦେଲା ପରେ ତାରପରେ ହେଟାକେ ନାଇଁ ଢାପଲେ ବି ଚଲବା, ଢାପଲେ ବି ଚଲବା, ଯେନ୍ତା ସୁବିଧା ଆପଣଙ୍କୁ ହେନ୍ତା କରବେ। ତାରପରେ କେତେ ମିନିଟ୍ ଲାଗି ଦେଇଦେବେ ସେଟାକେ। ଅଧା ଘଣ୍ଟା ମିନିମମ୍ ଲାଗ୍ବା, ଦୁଇଥର ଦୁଇଥର ଟାଇମ୍ ଲାଗ୍ସି ଟିକେ, ଟିକେ ବେଲ୍ ନାଇଁ ହେଲେ ଏଟା ନାଇଁ ହୁଏ। ଆଉ ମଝିରେ ଚେକ୍ କରବେ, ଚେକ୍ କରିକିନା ତାକେ ଉଲ୍ଟାବେ, ହେଲାନ କି ନାଇଁ ଦେଖବେ, ଆଉ ଫେର୍ ତାକେ ଉଲ୍ଟାବେ। ଦେଖୁନ୍, ହେଇ ଆଇଲାନ, ପାଣି ବାହାରିଥିଲା, ତାକେ ଉଲ୍ଟେଇ ଦେମା। ଉଲ୍ଟାଲା ପରେ ଫେର୍ କେତେ ମିନିଟ୍ ଦେଇଦେଲେ ସେଟା ହେଇଯିବା। ଦେଖୁନ୍, ଲାଲ୍ ଲାଲ୍ ହେଇଗଲାନ, ଏବେ ଡ୍ରାଏ ହେଇଗଲାନ। ବିନା ଅଏଲ୍ର ମାଛ ଏଇଟା। ଯାହା ହେଲେ ବି ଟିକେ ଆମେ ଛଣା ଯେନ୍ ମାନେ ଖାଇ ଜାନିଛନ୍, ସେମାନଙ୍କୁ ଏଇଟା ଟିକେ ଅଲଗା ଲାଗ୍ବା, ଯାହା ହେଲେ ବି ଟିକେ ଅଲଗା ଟେଷ୍ଟ ଲାଗ୍ବା। ଏନ୍ତାକି ସବୁକେ ଉଲ୍ଟେଇ ଦେମା। ଉଲ୍ଟାଲା ପରେ ମାଛ ସବୁକେ ଏନ୍ତା କରି ଉଲ୍ଟେଇ ଦେମା, ଉଲ୍ଟାମା ଆଉ ଦେଖୁନ୍, ଲାଲ୍ ଲାଲ୍ ହେଇଗଲାନ ଏଦେ। ଆଉ ଆପଣମାନେ ଚାହିଁଲେ ତେଲ୍ ବି ଟିକେ ଟିକେ ସୁଆଁଲି ପାରବେ, ଏମାନେ ବିଲକୁଲ ତେଲ୍ ନାଇଁ ଖାଉଁ ବୋଲି ନାଇଁ ସୁଆଁଲିଲେ, ଲେକିନ୍ ଆପଣମାନେ ଟିକେ ଟିକେ ସୁଆଁଲି ପାରବେ। ଆଉ ଏନ୍ତା କରି ହେଇଗଲା ଦେଖୁନ୍। ତାରପରେ ଏଟା ଆଉ ଟିକେ ଜଷ୍ଟ କେତେ ମିନିଟ୍ ହେଇଗଲେ ହେଇଯିବା। ମୁଇଁ ଆଉ କାଢ଼ଲା ବେଲେ ଡେରି ହେଇଥିଲାନ, ହେଥିଲାଗି ଖାଇ ବସଲି, ଆଉ ମୁଇଁ ସୁଟିଂ ନାଇଁ କରି। ପଛେକା ଗୁଟେ ପିସ୍ ଥିଲା ମାଛ, ଆପଣଙ୍କୁ ମୁଇଁ ଦେଖେଇ ଦଉଛେଁ। ଦେଖୁନ୍ ଏଦେ ମାଛ, ଏଟା ଗୁଟେ ପିସ୍, ଆହୁରି ଦୁଇ ତିନିଟା ପିସ୍ ଥିଲା, ମୁଇଁ ଗୁଟେକେ ଆପଣଙ୍କୁ ଦେଖଉଛେଁ। ଏବେ କାଢ଼ଲା ବେଲେ ଆଉ ସୁଟିଂ କରି ନାଇଁ ହେଲା, କାଏଁ ଯେ ଭୁକେ ହେଇଥିଲେ ନା ସମସ୍ତେ, ହେଥିଲାଗି। ଦେଖୁନ୍, ଆମର ଡ୍ରାଏ ମାଛ ରେଡ଼ି ହେଇଗଲା। Hello friends, good evening. ରାତି ହେଇଗଲାନ, ବର୍ଷା ଝିପିର ଝିପିର ମଝି ମଝିରେ ଦଉଛେ। ବହୁତ ଗରମ ହଉଛେ, ଯେନ୍ଥିଲାଗି ବିଲକୁଲ ଡ୍ରେସ୍ ପିନ୍ଧି ନାଇଁ ହେବା, ନାଇଟି ହିଁ କମ୍ଫର୍ଟ ଲାଗୁଛେ। ସମସ୍ତେ ଆମେ ନାଇଟି ହିଁ ପିନ୍ଧୁଛୁଁ। ବହୁତ ଗରମ, ଡ୍ରେସ୍ ପିନ୍ଧଲେ ବି ଗଡ଼େ ବେଲ୍ ପିନ୍ଧବେ ଆଉ ପାଲ୍ଟି ଦେବେ। କାଲି ତ ହେନ୍ତା ଅଧା ବେଲ୍ ପିନ୍ଧଲି, ପାଲ୍ଟି ଦେଲି। ଜଣେ ଲେଖିଥିଲେ ବୋଧେ, ବୋଲେ ଉନ୍ହିଟା ବିନା ଉନ୍ହିରେ ମତେ ସୋଚ୍ ନାଇଟି ଯେନ୍ଟା ଇଏ ନାଇଁ ସେ ଭଲ୍ ନାଇଁ ଲାଗେ, ଉନ୍ହି ଟିକେ ଧରବା ଲାଗି ଭଲ୍ ଲାଗ୍ସି। ଯେନ୍ଟା ଥିବା ନାଇଁ ଧରେ, ନହେଲେ ପ୍ରାୟ ମୁଇଁ ଉନ୍ହି ଧରିକିନା ଇଏ କର୍ସି। ଆଜ୍ ଯାହା ବି ରନ୍ଧା ହେଇଛେ, ଯେନ୍ଟା କି ମାଛ ବିନା ଅଏଲ୍ରେ କରାହେଇଛେ, ରେସିପି ସେୟାର କରବି ଆପଣଙ୍କୁ। ଆଉ ହେନ୍ତା କିଛି ରନ୍ଧା ନାଇଁ, ଖାଲି ମାଛ ହିଁ ରନ୍ଧା ହେଇଥିଲା। ଆଉ ଏବେ ଯିଏ ଖାଇବା ଅଣ୍ଡା କରା ହଉଛେ। ଅଣ୍ଡାର ରେସିପି ତ ବହୁତ ଦେଖାଲି ନ ନା, ଆଉ କାଣା ଦେଖାବି? ହେଥିଲାଗି ମୁଇଁ ନାଇଁ ଦେଖାବା। ଓ, କେତନି କେତେ ଗରମ ହଉଛେ, ବାଲ୍ ବେନି ବି କରି ନାଇଁ ହେବାର, ଉପରକେ ଟେକି ଦେଇଛେଁ, ଦେଖୁଛନ୍ କି ନାଇଁ? ପୁରା ବହୁତ ଗରମ ହଉଛେ। ଝିପିର ଝିପିର ବର୍ଷା ଲାଗିଛେ ନ, ସବୁଟା ଲାଗିଛେ। ଏନ୍ତା ହେଲେ ଇ କେତେଲେ ଜୋର ସେ ଦେଇଦେବା, କେତେଲେ ଏନ୍ତା। ଏବେ ବି ଟିକେ ଟିକେ ବର୍ଷା ହଉଛେ ବାହାରେ। ଠିକ୍ ଅଛେ, ଆଜି ଛୋଟିଆଟେ ବ୍ଲଗ୍, ବେଶୀ ବଡ଼ ବ୍ଲଗ୍ ନୁହେଁ, ଲମ୍ବା ବ୍ଲଗ୍ ନୁହେଁ। ସକାଲେ ତଲେ ଅଧା ଅଧା କଥା ହେଲି, ଉପରେ ହେଲି, ଆଉ ସୁଟିଂ, ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲା। ଆଉ ଝୁନଗା ଭଲେ ଭଜା ହେଇଥିଲା। ତାପରେ ଏସି ଆମର ଫେର୍ ବନେଇ ଆଇଲେ, ଏନ୍ତା ସବୁ ଇଲେକ୍ଟ୍ରିକ୍ ବାଲେ, ଏନ୍ତା ସବୁ ଗୁଟେ ଗୁଟେ ଆସୁଛନ୍, କିଛି ସୁଟିଂ କରି ନାଇଁ ହୁଏ, ଭିଡ଼ ଥିସି ଘରେ। ହେଥିର୍ ଲାଗି କାଣା କେ ସୁଟିଂ। ଆମର ତ ହେନ୍ତା ଜଏଣ୍ଟ ଫ୍ୟାମିଲି ଜାଣିଛନ୍, ସମସ୍ତେ ନିଜର ନିଜର ବାଟେ ବିଜି ଥିସନ୍, ସମସ୍ତେ କାମ୍ ଧାମ୍ ଥି ସମସ୍ତେ ସବୁଟା ଥିସନ୍ ବୋଲେ, ହେଥିର୍ ଲାଗି ବୋଲି ଆଉ କିଛି ଖାସ୍ ନାଇଁ କରି। ଠିକ୍ ଅଛେ, ଆଜି ଛୋଟିଆ, ଯଦି ଭଲ୍ ଲାଗଲା ଆପଣଙ୍କୁ, ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ନାଇଁ ଭୁଲବେ। ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍। ଆଜି ମୁଇଁ ଦାନ୍ତ ଡାକ୍ତର ପାଖେ ଯିବାର କଥା, କିନ୍ତୁ ତାକେ ଆଗକେ ବଢ଼େଇ ଦେଲି, କେତେ ଦିନ ଛାଡ଼ିକି ଯିବି। କାଁ ଯେ କି ଯଦି ରୁଟ୍ କେନାଲ୍ କରବି ତ ଆଉ କିଛି ଖାଇ ବି ନାଇଁ ପାରେ, ପେନ୍ ହେବା, ଇଚ୍ଛା ନାଇଁ ଲାଗେ। କାଁ ଯେ 2 ଦିନ ବାଦ ମିତ୍ର ବାର୍ଥଡେ ଅଛେ, ତାରପରେ ମୋର୍ ଶାଶୁର ବି ଦିନ ଅଛେ। ପେନ୍ ହଉଥିବା, ହେମା ହେମା ହଉଥିବା, ଆଉ କେନ୍ଟେ କାମଟେ କଲା ବେଲକେ କି କେନ୍ଟା ବାହାରବ ବୋଲେ ବି ଭଲ୍ ନାଇଁ ଲାଗେ। ହେଥିର୍ ଲାଗି ବୋଲେ ମୁଇଁ ସରିଯିବା, ତାପରେ ଯିବି। ଯେବେ ଯିବି ଫେର୍ ଆପଣଙ୍କୁ ସିଓର ଜଣାବି। ଆଜି ବିଲକୁଲ ଯାଇ ନାଇଁ ହେଲା ସେନକେ। ଏଥି ଇ ପ୍ରୋବ୍ଲେମ୍ ଲାଗି ଫୋନ୍ କରିଦେଲେ ବୋଲେ ପଛେକା ହଁ ବାଇଲେ କିଛି ନାଇଁ, ଯିମି, କରବାଟା କରବି ଯେ ପଛେକା କରବି। ଠିକ୍ ଅଛେ, ଆଜି ବ୍ଲଗ୍ କେନେ ରଖୁଛେଁ। Bye, good night.